କରି ଜୁହାର। କେନ୍ତା ଅଛ ସମସ୍ତେ? ମୁଇଁ ତ ବହୁତ ବଢିଆ ଅଛେ ଆଉ ଆଶା କରୁଛେ କି ଆପଣମାନେ ବି ସମସ୍ତେ ବହୁତ ବଢିଆ ଥିବେ। ଆଜିର ବାର ହଉଛି ମଙ୍ଗଳବାର ଆଉ ଏବେ ବାଜିଲାନ 10। ତ ଚାଲ ଫ୍ରେଣ୍ଡସ୍, ଆଜିର ଆଉ ଗୋଟେ ନ୍ୟୁ ଆଉ ଫ୍ରେଶ ବ୍ଲଗରେ ଆପଣମାନଙ୍କୁ ବହୁତ ବହୁତ ଢେର ସାରା ସ୍ୱାଗତ କରି କରି ଆଜି ଭିଡିଓଟାକେ ଷ୍ଟାର୍ଟ କର୍ମା। ତ ଦେଖ, ମା ତୁଲି କରି ଆନିଛନ୍ ସକାଳୁ ସକାଳୁ ଗୋଲାପ ଫୁଲ ରୋଜ ଲଗାବୁ ବୋଲି କରି। ବାକି ଏବେ ମୁଇଁ କ୍ରିମ ପାଉଡର କିଛି ନାଇଁ ଲଗାବାର, ବସ୍ ଟିକଲି ଗୁଟେ ଲଗେଇଛେ ଆଉ ବାଲ୍କେ ଦେଖ କେନ୍ତା ମୁଡ଼ି ଦେଇଛେ। କାହିଁକି ନା ଏବେ ଆମକେ ଯିବାର ଅଛେ କେସିଙ୍ଗା, ତ ସେଥିଲାଗି ଏକା ସାଙ୍ଗେ ମାଖିବି ନା ବୋଇଲେ କିଛି ନାଇଁ ମାଖବାର, ବସ୍ ଲିପ୍ ଜେଲ୍ ଟିକେ ମାଖି ଦେଇଛେ। ତ ଚାଲ ଚାଲ ଫ୍ରେଣ୍ଡସ୍ ମାନେ, ମୁଇଁ ବେଶୀ କଥାବାର୍ତ୍ତା ନାଇଁ ହୁଏ ନା, କଥାବାର୍ତ୍ତା ଯଦି ବହୁତ ଟାଇମ୍ ହେବି, ତାହେଲେ ମୋର୍ କାମଟା ଡେରି ହେଇଯିବା। ମୋର୍ କାମଟା ଡେରି ହେଇଗଲେ ସମସ୍ତେ ମୋର୍ ଉପରେ ବରସି ନାଇଁ ଯିବେ? ତ ଯେହେତୁ ଏଟା 10 ଲୋକର କାମ, ମୋର୍ ଏକଲା ଲୋକର କାମ ନାଇଁ ସେ କିନି କହ, ମୁଇଁ ନାଇଁ ଗଲେ ବାକି ନଅ ଲୋକର କାମ ବି ନାଇଁ ହୁଏ। ତ ସେଥିଲାଗି ନା ମୁଇଁ ବହୁତ ଜଲ୍ଦି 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 କାମକେ ସାରିଦେବି ବୋଇଲେ, ଆଉ ସେ ଭିତରେ ସାହୁ ବାବୁ ଆସିକରି କହିଲେ, ମତେ ପକୁଡ଼ି କରିଦିଅ। ମୁଇଁ କହିଲି, ଚୁଡ଼ା ଚା ଟିକେ ଖାଇଦିଅ ନି କେଁ ବେଲାକେ ସେ କହିଲେ, ନାଇଁ ନାଇଁ ନାଇଁ, ପକୁଡ଼ି କରିଦିଅ ବେଲାକେ ମୁଇଁ କହିଲି, ପିଆଜ ରସୁଣ ତ କିଛି ନାଇଁ, ପକୁଡ଼ି କାଁ କରବେ ବେଲାକେ ସେଦିନ ଏନ୍ତା ଆଳୁ ପକୁଡ଼ି କରିଦିଅ କହିଲେ, ଦିନେ କରିଥିଲି ମୁଇଁ। ତ ସେଥିଲାଗି ସେ ଫେର୍ ମତେ କହିଲେ ଯେ ଛୁରୀରେ କାଟ ଆଳୁ। ମୁଇଁ କହିଲି, ନାଇଁ, ମୁଇଁ ଯେନ୍ତା ବି କାଟିବି ମୋର୍ ଇଚ୍ଛା କହିଲି। ତାପରେ ହ୍ୟାଣ୍ଡ ବ୍ଲେଣ୍ଡର ଆନଲି ଆଉ ଫଟାଫଟ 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 କାଟି ପକାଲି। ଏତେ ବଢିଆ ସେ ହେଇଥିଲା ନା, ପୁରା ବହୁତ ବଢିଆ ଗ୍ରେଡ୍ ହେଇଥିଲା। ଆଉ ମାନେ ପିସ୍ ପିସ୍ କରି କରି ଆଗ କାଟିଦେଲି ବୋଲେ ତ, ତାପରେ ହ୍ୟାଣ୍ଡ ବ୍ଲେଣ୍ଡର ୟୁଜ୍ କରିଛେ। ଆଉ ବଡ଼ ବଡ଼ଟା ଦେଇଦେଲେ ଥୋଡ଼ି ନା ହେବା କହ କିନି। ତ ଏତାର ବ୍ଲେଡ୍ ଏତେ ଧାରୁଆ ଯେ ମୁଇଁ ଦିନେ ନେ ସେ କେଁ ଏନ୍ତା ମାରସି ବୋଲି ଯେ ପୁରା କାଟି ନେଇଥିଲା ମତେ କେତେ ନି କେତେ। ଦେଖ, ଏଇଟା କେତେ ସୁନ୍ଦର ସେ ଆଳୁ ହେଇଗଲା ମୋର ରେଡି। ଆଉ ଇଆଡ଼େ ମୁଇଁ ଭାତ ବସେଇଛେଁ, ଇଆଡ଼େ ଚା ବସେଇଛେଁ, ଆଉ ଇଆଡ଼େ ମୋର୍ ଡାଲି ବି ହେଇ ସାରିଲାନ। ବାକି ଭାତ ହେବାର ନା ନାଇଁ ଧରବାର। ମାନେ ଅଲଗା ଦିନ ନା ବହୁତ ଜଲ୍ଦି ଜଲ୍ଦି ହେସି, ଆଜି କାଁ ଯେ ଏତେ ଟାଇମ୍ ଲାଗୁଛେ ପରା ଲାଗୁଥିଲା ମତେ। ବାକି କାଁ କରବ, ତାର୍ ଟାଇମ୍ରେ ସେ ହେବା। ତ ତାର୍ ଭିତରେ ମୁଇଁ କାଣା କଲି ନା, ମୋର୍ ଚା ଟା ହେଇଗଲା। ବାକି ମୁଇଁ ଚା ଟା ଜଲ୍ଦି ସେ ପିଇ ନାଇଁ ପାରିଲି, ଥଣ୍ଡା ହେଇଗଲା। ଫିର୍ ସେ ଗରମ କଲି ଆଉ ତାପରେ ପିଇଲି। କାଁ କରବ, ସବୁ କାମ ତ କରବା ଲାଗି ପଡ଼ସି, ତ ସେଥିଲାଗି। ତ ଚାଲ, ମୁଇଁ ପକୁଡ଼ି କରିମି ବୋଲି ଦେଖିଲି ଯେ ଲୁହା କଡ଼େଇ, ସେଟା ବର୍ଷା ଦିନ ହେଇଗଲା କିନି ଏଇଟା, ତ ସେଥିଲାଗି ନା ସେନେ ଜଙ୍କ ଲାଗିଯାଉଛେ, ଲୁହାରେ ଜଙ୍କ ଅଲପ ଲାଗି, ମାନେ ଟିକେ ଟିକେ ସେ ଜଙ୍କ ଏଇଟା ହେଇଯାଉଛେ। ତ ସେଥିଲାଗି ନା ମୁଇଁ ଫିର୍ ସେ ଧୁଇଦେଲି ଆଉ ତାପରେ କଡ଼େଇ ବସେଇଲି। ତାପରେ ଏଇଟା ହଉଛେ ପ୍ରିପେୟାର କଲି ବେସନ ପହଲା ଦେଲି। ତାପରେ ଯେନ୍ ମୋର୍ ଆଳୁ ମାନେ କରିଥିଲି କେଁ, ଗ୍ରେଡ୍ ଟାଇପ୍ର ହେଇଯାଇଥିଲା, ବହୁତ ବଢିଆ ହେଇଥିଲା। ହ୍ୟାଣ୍ଡ ବ୍ଲେଣ୍ଡରରେ ବହୁତ ବଢିଆ ହେସି। ତମେ ଯଦି ନାଇଁ ରଖିବ ବୋଇଲେ ଗୁଟେ ମଗେଇ ପକାବ, 200 କି 250 ନେସି, ଆଉ ବହୁତ ବହୁତ କାମ ଦେସି ଘରେ। ଆଉ ଏନେ ଦେଖ, ଲୁଣ ବି ପକେଇଦେଲି, ସୋଢା ବି ପକେଇଦେଲି, ଆଉ ତାର ସାଙ୍ଗେ ଭୃସଙ୍ଗ ପତ୍ର ବି ପକେଇଦେଲି, ସବୁ ଜିନିଷ ପକେଇଦେଲି। ଆଉ ଇନେ ନା ଜୁଆଣି ଟିକେ ପକାଲେ ବି ବହୁତ ଭଲ ଲାଗ୍ସି, ବାକି ଆମ ଘରେ ଜୁଆଣି ନାହିଁ, ସେଥିଲାଗି ନାଇଁ ପକେଇ। ଆଉ ଏଇଟା ଦେଖ, ମୁଇଁ ଚା ପିଇବା ଲୋକ୍, ମୋର୍ ଚା ସାଙ୍ଗେ ପଡ଼ିଛେ, କାଁ କରବ? ଆଉ ଏଇ କାମ କଲେ ନା, ଯେନ୍ ବି ହାଉସ ୱାଇଫ ନା ଘରର କାମ କରୁଛନ୍, ନିଜର ଧ୍ୟାନ ବିଲକୁଲ ରଖି ନାଇଁ ହୁଏ, ସତ୍ କଥା କହ କିନି? ତ ଅଲଗା ଦିନେ ତ ମୁଇଁ ଆରାମ ସେ ରୋଷେଇ କରସି, ବୋଲେ ତ ମତେ କେନ୍ ଆଡ଼େ ଯିବାର ନାଇଁ ଥାଏ, ବସ୍ ଆଜି ଯିବାର ଅଛେ ବୋଲିକରି ସେଥିଲାଗି ଟିକେ ହରବରରେ ରୋଷେଇ କରିଛେ। ବାକି ମତେ ନାଇଁ ସେ ଯିବାର ମନ ଟିକେ ବି ନାଇଁ, ବାକି କାଁ କର, ଯିବା ଲାଗି ପଡୁଛେ, ଯେହେତୁ ସମସ୍ତେ ଯାଉଛନ୍ ବୋଇଲେ କାଁ କରବ? ଜଣେ ନାଇଁ ଯିବ ବୋଇଲେ ହୁରା ନାଇଁ ଶୁନବ, ଜଣେ ନାଇଁ ଯିବ ବୋଇଲେ ତ ବାକି ଲୋକର କାମ ନାଇଁ ହୁଏ ନା କହ, ସେଥିଲାଗି। ତ ଏଇଟା ବଢିଆ ସେ ଆରାମ ସେ ପକୁଡ଼ି କରିଦେଲି। ବର୍ଷା ଦିନରେ ସତରେ ସମସ୍ତଙ୍କୁ ପକୁଡ଼ି ମନ ଲାଗ୍ସି। ଆଉ ଇଟା ନାଇଁ ସେ ଆଉ ଗୋଟେ କଥା କହିବି, ଘରେ ଆମର ପାଣି ଟିକେ ଅଛି ବୋଲିକରି ପୁରା ହାଇ ମିଲୁଛେ ବୋଇଲେ, ନାଇଁ ହେଲେ ମୁଇଁ ନାଇଁ ସେ 50 ଥର ହାତ ଧୋଉଥିସି ରୋଷେଇ କଲା ବେଲେ, 50 ଥର ଗ୍ୟାସ୍ ପୋଛୁଥିବି। ମୋର ଆଦତ କେବେ ବି ନାଇଁ ଛୁଟେ। ସବୁଦିନେ ସେମ୍ ଆଦତ ହିଁ ଥିବା ହିଁ ଥିବା। ତାପରେ ଏଇଟା ଯେନ୍ ହ୍ୟାଣ୍ଡ ବ୍ଲେଣ୍ଡର ଏ, ସେଟାକେ ଧୁଇ ଧୁଆ ଦେସି ବୋଇଲି ଆଉ ରଖିଦେଲି। ଯେନ୍ ଦିନରୁ ମୋର୍ ଆଙ୍ଗୁଠି କାଟି ହେଲାନି ସେକେ, ସେଦିନ ମୁଇଁ କେବେ ବି ନାଇଁ ମାଜବାର୍, କେବେ ବି ନାଇଁ। ଆଉ ୟୁଜ୍ ବି ବେଶୀ ନାଇଁ କରେ। କେବେ ଯଦି ଇନଭର୍ଟର ଚାର୍ଜ ଫାର୍ଜ ସରିଥିବା, ଟମାଟୋ ଟିକେ ପେଷ୍ଟ କରବାର ଥିବା, ଯଦି ନାଇଁ ହେଲା ବେଲେ କରସି, ଆଉ ଯଦି ନାଇଁ ହେଲେ ହେନ୍ତା ଥିସି, କେବେ ନାଇଁ କରେ। ଆଉ ପତ୍ରକୋବି ରାନ୍ଧା ରୁନ୍ଧି କରବି ବେଲେ ଏକା କରସି। ଆଉ ନେଲେ ବାକି ବହୁତ ବଢିଆ ହେସି, ପିଆଜ ଚୁନ ଚୁନ କରବ, ଅଣ୍ଡା ଅମଲେଟରେ ୟୁଜ୍ କରବ ବେଲେ ବି ବହୁତ ବଢିଆ। ବାକି ଶ୍ରାବଣ ମାସ ନା ଧରିବା ନାହିଁ, ତ ଆମ ଘରେ ତ ନାଇଁ ଖାଉ ଅଣ୍ଡା ବୋଲ ତ, ଯେନ୍ମାନେ ଖାଉଛନ୍ କି ଯାହାର ପିଲା ଛୁଆ ଅଛନ୍ ବେଲେ ସେମାନକେ ବହୁତ ବଢିଆ ଏଇଟା। ଯଦି ମାନେ ହରବରରେ ବୋଲ ତ ବହୁତ ଟାଇମ୍ ନାଇଁ ଲାଗେ, ତ ସେଥିଲାଗି ଏଇଟା ଦେଖ, ମୋର କଥାବାର୍ତ୍ତା ଭିତରେ ମୋର ପକୁଡ଼ି ଛଣା ହେଇଗଲା। କିଏ କିଏ ଖାଇବ ଆସ। ତ ଦେଖ, କେତେ ମସ୍ତ ଛାଣି ଦଉଛେ, ଆଉ ସତରେ ବହୁତ ଟେଷ୍ଟି ବି ଲାଗୁଥିଲା। ଆଉ ମୁଇଁ ନେ ସେକା କଥା କଥାରେ ମୋର ଭିଡିଓ କରବା ଭିତରେ ବହୁତ ସାରା ପକୁଡ଼ି ଚଟକି ଦେଇଥିଲି। ଆଉ କାଣା ନା ଆମ ଘରେ ତ ହେନ୍ତା ବି ଭେଜିଟେବୁଲ୍ ସରିଯାଇଛି, ମୁଇଁ ସମସ୍ତଙ୍କୁ କହିନଥିଲି କି କାଲିର ଭିଡିଓରେ। ତ ସେଥିଲାଗି ନା ମୁଇଁ ଭାବିଲି କି ସରିଗଲା ତ, ମାନେ ହେଇଗଲା ତ ହେଇଗଲା ବେସନ, କାଣା ହେଲା ସେଥିରେ, ଅଧା ଖାଇଦେମା, ଅଧା ତରକାରୀ କରିଦେମା ବୋଲିକରି। ବାକି ଆମର ପତିଦେବ ଖାଇବା କେନ୍ତି ମୁଇଁ ଜାଣି ନାଇଥି, ବାକି ତାଙ୍କୁ ପଚରାଲି, ହଁ, ମତେ ପକୁଡ଼ି ତରକାରୀ ଭଲ ଲାଗ୍ସି, ମୁଇଁ ଖାଇବି କହିଲେ। ବାକି ମତେ ନା ସତରେ ଆଜି ଟିକେ ଭଲ ନାଇଁ ଲାଗଲା ପକୁଡ଼ି ତରକାରୀ, ଯେହେତୁ ଇଟା ଆଜିର ବାର ହଉଛେ ମଙ୍ଗଳବାର, ଇଟା ମୁଇଁ ରାତିର ଟାଇମ୍ରେ ଭଏସ ଓଭର ଦଉଛେ, ଇଟା କାଲକେ ବୁଧବାର ଦିନ ଆପଣଙ୍କ ପାଖେ ଯିବା ବୋଲେ ତ ମତେ ଟିକେ ଭଲ ଲାଗେ, ପାଣିଆ ପାଣିଆ ଟାଇପ୍ର ଲାଗଲା, ଯେହେତୁ ମାନେ ପକୁଡ଼ି ତରକାରୀ ମେନ୍ ହିରୋ ହିରୋଇନ୍ ହଉଛନ୍ ପିଆଜ ରସୁଣ, ମେନ୍ ହିରୋ ହିରୋଇନ୍ ନାଇଁ ଥିଲେ ପକୁଡ଼ି ତରକାରୀ ଟେଷ୍ଟ ଲାଗ୍ସି କହ କିନି? ତ ଏଇଟା ଦେଖ, ପକୁଡ଼ି ବି ବହୁତ ବଢିଆ ହେଇଥିଲା, ପକୁଡ଼ି ପୁରା ଟେଷ୍ଟି ଏକ ନମ୍ବର ହେଇଥିଲା। ତାର ସାଙ୍ଗେ ଟମାଟୋର ଚଟନୀରେ ଆମେ ଖାଇଥିଲୁ ପ୍ରଥମେ, ଆଉ ତାପରେ ଚା ପିଆ ପିଇ ହେଇଥିଲା, ତାପରେ ଫିର୍ ମୋର ରୋଷେଇ ଆରମ୍ଭ ହେଇଥିଲା। ବିନା ସ୍କିପ୍ କରି ଭିଡିଓ ଦେଖନ୍ତୁ। ରୋଷେଇ କରିସାରିଲି ନା, ଦେଖିପାରୁଥିବ ଭାତ, ଡାଲି ଆଉ ଏବେ ତରକାରୀ କରିବି। ଆଉ ଆଜି ବଢିଆ ତରକାରୀ ଗୋଟେ କରିବି, ଯେନ୍ଟାକି ଆମେ ଆଗ ଖାଉଥିଲୁ। କହ କାଣା କହ ତ, ପକୁଡ଼ି ତରକାରୀ କରିମି ଆଜି। ତ ମତେ ମନ ଲାଗଲା ବୋଲେ ତ ପକୁଡ଼ି ତରକାରୀ ଟିକେ ଖାଇବା ଲାଗି। ଭାଇ କାଁ ହବ, ପିଆଜ ରସୁଣ ତ ନାଇଁ ନା, ତ ଫିର୍ ବି ଟମାଟୋ ଗୁଟେ, ଜିରା, ଧନିଆ, ଏଟା ଟିକେ ବାଟି କରି ପକୁଡ଼ି ତରକାରୀ ଟିକେ କରବି। ଆଉ ଯେହେତୁ ପକୁଡ଼ି କରିଥିଲି, ତାର ବେଷ୍ଟ ଅଛେ, ତ ସେଥିଲାଗି ଫିର୍ ସେ ପକୁଡ଼ି କରିବି ଆଉ ତରକାରୀ କରିବି ବୋଲେ। ତ ତରକାରୀ ନାଇଁ ରାନ୍ଧେ ନା, ଆସଲେ ରାନ୍ଧବି ବୋଲୁଥିଲି ଯେ, ଫିର୍ ଏନ୍ତା ଡେରି ହେଲାନା, ଦେଖ ଏବେ 10 ବାଜଲାନା। ଫିର୍ ଆସବାକେ ଯଦି ଟାଇମ୍ ହେଲା ବୋଲେ କାଁ କରସ, ଫିର୍ ଆସିକରି ନିଜକେ ହିଁ ରାନ୍ଧବାକେ ପଡ଼ସି। ତ ସେଥିଲାଗି ଭାବୁଛେ କି ପ୍ରଥମେ ରାନ୍ଧିଦେମି ଆଉ ତାପରେ ଯିମି ବୋଲିକରି। ତ ଆଜି ମଙ୍ଗଳବାର, ତ ଆମେ ମାନେ କଥା ହେଇଥିଲୁ ବୋଲେ, ତ ସେଦିନ ଯେନ୍ ଗ୍ରୁପ୍ ମିଟିଂ ନା ହେଲା, ମୁଇଁ କହିଥିଲି ଆପଣମାନଙ୍କୁ, ତ ସେଟା ଗ୍ରୁପ୍ ମିଟିଂରେ କଥା ହେଇଥିଲୁ। ତ ଏବେ ଆମର ଗ୍ରୁପ୍ରେ ଲୋନ୍ ସାଙ୍କସନ୍ ହେବା ବୋଲିକରି କହୁଛନ୍, ତ ଲୋନ୍ ଦେବା ପରେ ତାର ମତଲବ ହେଲା। ତ ବାକି ନାଇଁ ସେ ମୋର ଆକ୍ଚୁଆଲି ଲୋନ୍ ନେବାର କିଛି ବି ମାନେ ଏମ୍ ନାଇଁ ଥିଲା। ବାସ୍ ମୁଇଁ ଗୁଟେ ମାନେ ଗ୍ରୁପ୍ରେ ମିଶିଥିଲେ ଗୁଟେ ଫାଇଦା କିଛି ଲେଡ଼ିଜ୍ ଲୋକର୍ ଲାଗି ବୋଲିକରି ଏକା ମୁଇଁ ମିଶିଥିଲି। ବାକି ଲୋନ୍ ଖାଲିଟାରେ ଆନବା ଆଉ କାଣା ସୁଝୁଥିବ କହ? ତ ସେଥିଲାଗି ମତେ ଆନବାର ଏମ୍ ହିଁ ନାଇଁ ଥି, ତ ସେଥିଲାଗି ମୁଇଁ ନାଇଁ ନାଇଁ ବୋଲୁଥିଲି। ବାକି ନାଇଁ ସେ କା ଆମର ଇନେ ଏଇଟା ନାଇଁ ସେ କା ପୁରା କାଣା ନୁ ରୁଲ୍ ପରେ, ଯେହେତୁ ଆମର ମାନେ ଗ୍ରୁପ୍ ମିଶିଛୁଁ, ଯେହେତୁ ମହିଳା ମାନେ 10 ଲୋକ୍, 10ଟା ଲେଡ଼ିଜ୍ ମିଶିଛୁଁ, ଆଉ ଏଇଟା ହଉଛି ଆମର ଫାର୍ଷ୍ଟ ଲୋନ୍, ତ ସେଥିଲାଗି ନା ଆମକେ ଲୋନ୍ ଆନବାକେ ହିଁ ପଡ଼ବା ପରେ। ଲୋନ୍ ଗୁଟେ ନା ଗୁଟେ ଲୋନ୍ ଗୁଟେ ଡର ଡର ଲାଗ୍ସି ନି କହ, ତ ସେଥିଲାଗି ମୁଇଁ ନାଇଁ କରୁଥିଲି। ହେନ୍ତା ତ ମୋର କିଛି କାମ ନାଇଁ ନା ବୋଲେ ନାଇଁ କରୁଥିଲି, ବାକି ବାଧ୍ୟତାମୂଳକ ତମେ ପ୍ରଥମ ଥର ଏଇଟା ଗ୍ରୁପ୍ରେ ମିଶିଛ ବୋଲେ ତମକେ ଲୋନ୍ କରବାର୍ ଲାଗି ବାଧ୍ୟ, ସମସ୍ତେ 10 ଜଣ ଯାକ ଲୋନ୍ କରବାର୍ ଲାଗି ବାଧ୍ୟ। ତମେ ଯଦି ନାଇଁ ନେବ ପଇସା ବୋଲେ ତମ ନାନେ ଉଠ ଆଉ କାହାକେ ଦିଅ ବୋଲିକରି କହେଲେ ବୋଲେ। ତ ଯେ କାଣା ରିସ୍କ ନେବ କହ? ନିଜର ନାନେ ଲୋନ୍ ତମେ ସାଙ୍କସନ୍ କରି କରି ଉଠାବ ଆଉ ଅନ୍ୟ କାହାକେ ଦବ, ଯଦି ସେ ନାଇଁ ବାନ୍ଧଲା, ସେ ନାଇଁ ବାନ୍ଧଲା ବୋଲେ ନିଜକେ ବାନ୍ଧବାକେ ପଡ଼ବା। ତ ସେଥିଲାଗି ମୁଇଁ କହିଲି, ନାଇଁ ନାଇଁ, ଲୋକକେ କାଁ ଆମେ ଦେଇଯିମା, ତ ଥାଉ ଆନମା ବୋଲିକରି କହିଲି, ଆଉ କାଁ କରବ। ତାର ସାଙ୍ଗେ ଆମର ଗ୍ରୁପ୍ର କଷ୍ଟ୍ୟୁମ୍ ବି, ସେଟା ବି ପଇସା ଆସିଛେ, ନାଇଁ ଆନବାର୍ ତା କେହି ବି, ତ ସେଟା ବି ଆନମା। ଲଗେଇ ହେବ। ବହୁତ ବଢ଼ିଆ ଦେଶୀ ରୋଜ୍, ବହୁତ ବଢ଼ିଆ ସ୍ମେଲ୍। ସେ ଛୋଟିଆ ସିନା, ବାସ୍ନାଟା ବହୁତ ବଢ଼ିଆ। ଖୁଚି ଦେସି ହେଲେ ଶାଶୁ ମା ଆନି ଦେଇଛନ୍, କେତେ ପ୍ୟାର ସେ ତାକର ପ୍ୟାରୀ ବୋହୂ ଲାଗି। କିନି କହ? ଶାଶୁ ମା ଆନି ଦେଲାଟା ଖୁଚି ଦେବାର କଥା। ତ ଚାଲ, ରୋଷେଇ କରସି ଆଉ ପକୁଡ଼ି ତରକାରୀ କରିଦେସି। ମୁଇଁ ଭାବିଲି ପକୁଡ଼ି ତରକାରୀ ରଖିଦେଲେ ଖରାପ ହେଇଯାଏସି କିନି, ବହୁତ ଟାଇମ୍ ପୁରା ଶୁଖିଯିବା ପେଷ୍ଟ କରି। ଦେଖୁଛ କାହା କାହା କୁକୁଡ଼ା କେନ୍ତା ଚିଲଉଛି, ବୁଝି ଦେ ଏନ୍ତା ଲାଗ୍ସି। ସେଥିଲାଗି ନା ଆଣକୁ ରଖିଦେଇଥିଲି, ଆସିଲେ ବସ୍ ଛାଣିମି ଆଉ ତରକାରୀ କରମି ବୋଲିକରି। ବାକି ମାନେ ଯେହେତୁ ଡେରି କରୁଛନ୍ ସମସ୍ତେ, ତ ସେଥିଲାଗି ଭାବିଲି କି କରିଦେସି। ଦେଖୁଛ, ଶ୍ରାବଣ ମାସ ଚାଲିଛେ, ନାଇଲେ କୁଟା ଯିବା। ଖାଲି କକଡ଼ କକଡ଼ କରୁଥିସି ନା, ଆଉ ଭଏସ ଓଭର ଦେବ ବୋଲେ ନା ସେ ସତେ ଯେ ମତେ ମାରିଦିଅନ୍ତା ଲାଗ୍ସି, ବହୁତ ଟେନସନ୍ ଲାଗ୍ସି। ତ ଦେଖ, ଏଇଟା ମୁଇଁ ବାଟିଛେ ଟମାଟୋ, ଜିରା, ଧନିଆ, ଖଡ଼ା ମସଲା ସବୁ ଦେଇକରି ପେଷ୍ଟ ବାଟିଛେ, ଯେନ୍ଟାକି କି ମୁଇଁ ରାନ୍ଧିବି ପକୁଡ଼ି ତରକାରୀ। ତ ଚାଲ ରାନ୍ଧି ପକାସି। ଏଇଟା ବି ରଖିଛେ ଆଣ, ସମସ୍ତେ ତ ଜାଣିଥିବ ସେଟା, ଫେର୍ ଭିଡ଼ିଓ କାଣା ସେୟାର କରମି କହ। ତ ଫ୍ରେଣ୍ଡସ୍, ଦେଖିପାରୁଥିବ, ଏତାର ଭିତରେ ମୋର ରନ୍ଧାଟା କମ୍ପ୍ଲିଟ୍ ହେଇଗଲା ନା, ଭାତ ଡାଲି ତ ହେଇଥିଲା ନା, ଆଉ ଏବେ ତରକାରୀଟା ବି ରାନ୍ଧି ସାରିଲି ନା, ପକୁଡ଼ି ତରକାରୀ ରାନ୍ଧିଛେ, ପାଣି ପାଣି କରି ରଖିଦିଛେ ବୋଲେ ତ ପଛେ ପୁରା ଶୁଖି ଯାଇକରି ଶୁଖି ଯାଏସି, ତ ସେଥିଲାଗି। କେନ୍ତା ଲାଗ୍ବା ଯେ କିଏ ଜାନେ, ମୁଇଁ ତ ଖାଇସି ବୋଲେ ତ। ବେଲେ ପିଆଜ ରସୁଣ ନାଇଁ ନା, ମାନେ ବିନା ପିଆଜ ରସୁଣ ନା ମୁଇଁ କେବେ ପକୁଡ଼ି ତରକାରୀ ନାଇଁ ଖାଇବାର୍ ତା ବୋଲେ ତ। ତ ସେଥିଲାଗି କେନ୍ତା ଲାଗ୍ବା ଯେ କିଏ ଜାନେ ବୋଲଛେ, ହେଲେ ବେଷ୍ଟ ଲାଗ୍ସି ମତେ। ସୋକ୍ ହେବା ବୋଲି କରି ଆରୁ। ତ ଚାଲ, ମୁଇଁ ଏବେ ଭିଡ଼ିଓ ଟିକେ ଏଡିଟିଂ କରସି। ସେମାନେ ତ ଯିବାର ନାଁ ବି ନାଇଁ ଧରବାର୍ ତା ଏବେ ଯାଏ। ଯେତେବେଲେ ଯିବେ ସେତେବେଲେ ରେଡ଼ି ହେମି, ଆଉ ଏବେନୁ ରେଡ଼ି ହେବାର କାଁ ଫାଇଦା କହ? ତ ଫ୍ରେଣ୍ଡସ୍ ମାନେ, ଫାଇନାଲି ମୁଇଁ ଏବେ ହେଇଗଲି ନା ରେଡ଼ି, ଆଉ ଏବେ ଯିମା। ଏବେ ବାଜଲା ନା 11, ଆଉ ମୋର ଯାହା ଯାହା ଡକୁମେଣ୍ଟ ଦରକାର ସେଟା ସବୁ ମୁଇଁ ରଖି ପକାସି ଆଉ ଯିମା। କାଣା ଆଉ ମୁଇଁ ଭିଡ଼ିଓ ଏଡିଟିଂ କରବି, ତା ଫୋନ୍ ଆସିଗଲା ଯେ ଆମେ ରେଡ଼ି ହେଇକିନା ବାହାରି ନା, ଜଲ୍ଦି ଜଲ୍ଦି ଆସ ବୋଲିକରି। ତ ସମସ୍ତେ ସମସ୍ତଙ୍କର ହଜବେଣ୍ଡ ମାନଙ୍କର ସାଙ୍ଗେ ଗଲେ କେସିଙ୍ଗା, ତ ସେଥିଲାଗି ଆମେ ବି ଆମର ହଜବେଣ୍ଡ ସାଙ୍ଗେ ଯିମା, ଆମର ସାହୁ ବାବୁଙ୍କର ସାଙ୍ଗେ। ତ ଏଇଟା ନାନୀ ବି ଗଲେ ବେଲେ ମୋର ବଡ଼ ଯା, ତାପରେ ଏଇଟା ଆମେ ବି ବାହାରି ପଡ଼ମୁ। ତ ସାହୁ ବାବୁ ଏଇଟା ବେଶୀ ଡେରି କରୁଥିବେ, ବେଶୀ ଡେରି। କେତେବେଳେ ଦୁକାନ ଆସନି ଥିସେ, କିଏ ନାନୀ ଗୋଟେ ଗଲେନି ସେ ଜଲ୍ଦି ଆସନି, ମତେ ସେଥିଲାଗି ବହୁତ ଟେନସନ୍ ଲାଗ୍ସି। ଆଉ ଇ ଲୋକକେ ହରବର କରିଦେବେ, ସେମାନେ ରେଡ଼ି ନାଇଁ ହୁଅନ୍। ତ ଏଇଟା ଦେଖ, ମୁଇଁ ମୋର ଯାହା ସବୁ ଡକୁମେଣ୍ଟ ଦରକାର, ଆଧାର କାର୍ଡ ଫାଧାର କାର୍ଡ, ଯାହା ସବୁ ବୋଲେ ତ ଡକୁମେଣ୍ଟ ଦରକାର, ତ ସେଟା ସବୁ ରଖି ରୁଖା ଦେଲି। ଆଉ ମୋର ପସନ୍ଦ ପସନ୍ଦ ହେଇଥି, ତାକେ ଜବରଦସ୍ତ ପୋଛି ପୁଛା ଦେଲି, ଫୋନ୍ ଫୁନା ରଖିଦେଲି, ସବୁ ରେଡ଼ି କରିଦେଲି। ଆଉ ତାରପରେ କେଚେର କେଚେର ହେଇକରି ସାହୁ ବାବୁଙ୍କୁ ନେଇଗଲି। ତ ଫ୍ରେଣ୍ଡସ୍ ମାନେ, ଏବେ ଆମେ ଯାଇଥିଲୁ କେସିଙ୍ଗା, ଯେନ୍ତା ଆପଣଙ୍କୁ କହିଥିଲି ଭିଡ଼ିଓରେ। ତ ଯାଇଥିଲୁ, ଯାହା ସବୁ କିଛି ସାଇନ୍ ଫାଇନ୍ ସବୁ ପଡ଼ଲା, ଯାହା ବି କିଛି ହେଲା ବୋଲେ ତ ସବୁ କିଛି କଲୁ ଆଉ ପଲେଇ ଆସିଲୁ। ଆଉ ମୁଇଁ ସେନେ କିଛିଟା ସପିଂ କଲି, ଛୋଟିଆ ସପିଂଟେ, ବେଶୀ କିଛି ବି ନାଇଁ। ଆଉ ତ ମୁଇଁ କାଣା କିନଲି ନା, ଯେନ୍ ଆପଣମାନଙ୍କୁ ଦେଖେଇ ନାଇଁ ଥିଲି କି ମସିନ୍ ମୋର ଦାଗ ଦାଗ ହେଇଥିଲା, ତ ସେ ମସିନ୍ ଲାଗି ନା ମତେ ବହୁତ ବହୁତ ଖରାପ ଲାଗୁଛି। କାଁ କହବ, ମୋର ଜାନେ ମୋର ମସିନ୍ ନା, ମତେ ଯେତେବେଳେ ଦାଗକେ ସିଲଉଥିଲି କାଲି, ତ ଇ ଦାଗ୍‌କେ ଦେଖିଦେଲେ ନା ମତେ ଦେଖିକରି ଭଲ୍ ନାଇଁ ଲାଗବା, ଇ ଦାଗ୍ ଦେଖିଦେଲେ ମତେ ବହୁତ ପସ୍ତେଲା ହେଇଯାଉଛେ। ତ ଯେହେତୁ ଇଟା ମୁଇଁ ନାଇଁ ଥି ବୋଲିକରି ଜଙ୍କ୍ ଖାଇଲା ବାଗି ହେଇଯାଇଥିଲା, ଢାଙ୍କି କରି ରଖିଦେଇଥିଲି ଯେ, ତ ସେଥିଲାଗି ମୁଇଁ ଇଟା ମତେ ଦେଖିଲେ ନା ମୁଇଁ ଘଷି ଦେଲି ଯେ ଛାଡ଼ିଗଲା। ତ ମତେ ଦେଖିଲେ ବହୁତ ଖରାପ ଲାଗୁଥିଲା, ତ ସେଥିଲାଗି ଇଟା ବ୍ଲାକ୍ କଲର୍ ଗୁଟେ ଆନିଛେ, ସେନେ ଦେମି ବୋଲିକରି। ଏନେ ଟିକେ ଟିକେ ଲଗାମି ବ୍ଲାକ୍ କଲର୍, ଯେହେତୁ ନ୍ୟାଚୁରାଲ ବ୍ଲାକ୍ ନାଇଁ ଆସଲେ କାଁ କରବ, ଏଟା ଟିକେ ଟିକେ ଦାଗୁଆ ଦାଗୁଆ ଦିଶୁଛେ ଯେ ମତେ ଭଲ୍ ନାଇଁ ଲାଗବା। ମୋର୍ ଯେନ୍ ବି ଜିନିଷ ହଉ, ଚାହେ ଶାଢ଼ୀ ହଉ, ଯାହା କିଛି ବି ହଉ, ଟିକେ ଦାଗ ଲାଗଲା କି କାଣା ହେଲା ବେଲେ ମତେ ସେଟା ବହୁତ ଖରାପ ଲାଗ୍ସି। ଶାଢ଼ୀ ବି ମୁଇଁ ଟିକେ କାଣା ହେଇଗଲେ ପିନ୍ଧେ ନାଇଁ। ତ ତାପରେ ପନିପରିବା କିଛି କିଣଲୁ, ଆଉ ତକିଆ କଭର ଦୁଇ ସେଟ୍ ଆନଲି। ଆରୁ ବେଲେ ମୋର୍ ଗୁଟେ ବେଡସିଟ୍ ଅଛେ, ବହୁତ ବଢ଼ିଆଟା, ସେ ବେଡସିଟ୍ ବି ନେସେଗା, ବେଲେ ସେ ବେଡସିଟ୍ କଭର ନାଇଁ ନା, ତ ସେଥିଲାଗି ମୁଇଁ କଭର ଆନଲି। ତ ଦେଖାସି, ଯାହା ବି କିଛି କିନଲେ ତାପରେ ଦେଖାସି। ଇଟା କାଁ ଯେ ବାଦ ଯିବା। ଇଟା ଗୋଟେ କଭର ଦେଖି ପାରୁଥିବ, ଆଉ ଇଟାର ଇ ଡିଜାଇନଟା ମତେ ଭଲ୍ ଲାଗଲା। ଇ ଡିଜାଇନ ଭଲ୍ ଲାଗୁଛେ ନି? ଡିଜାଇନ ସାଇଡ୍ ସାଇଡ୍ ଡିଜାଇନ, ଆମେ ବ୍ଲାଉଜରେ ଡିଜାଇନ କରସୁଁ ତ ସେନ୍ତା ଡିଜାଇନ ଅଛେ। ଆଉ ଇଟା ଦୁଇଟା କଭର ଆନଲି। ଦେଖ, ଇଟା ମୋର୍ ପିଙ୍କ କଲର ବେଡସିଟ୍‌ରେ ହେବା, ବାକି କିଛି ପ୍ରିଣ୍ଟେଡ ଉପରେ ନାଇଁ ଥି ବୋଲ ତ ଡିଜାଇନ, ବାକି ସେଥିଲାଗି ପ୍ଲେନ୍ ହେଲେ ହଉ ବୋଇଲି ଆଉ ପ୍ଲେନ୍‌ଟା ଆନଲି, ଯେହେତୁ ପିଙ୍କ କଲର ମ୍ୟାଚିଂ ଲାଗେ, ଆଉ କାଁ କରବ। ଆଉ ଇଟା ଦୁଇଟା ଆନଲି, ଆଉ ଇଟା ଦୁଇଟା ଆନଲି। ଆଉ ଗୋଟେ ପିଙ୍କ କଲର ମାନେ ଏକ୍ସଟ୍ରା ତକିଆ ଲାଗି ସେମ୍ ବେଡସିଟ୍‌ରେ ସେମ୍ କଭର ଦେମି ବୋଲିକରି ନେସିକା ଆଉ ଗୋଟେ ପିଙ୍କ କଲର ଖୋଜଲି ଯେ ନାଇଁ ମିଲଲା, ଦୁଇଟା ଏକା ଥିଲା। ତ ସେଥିଲାଗି ଇଟା ଗୋଟେ, ଆମର ତିନିଟା ତକିଆ, ତ ଇଟା ଆଉ ଗୋଟେ ତକିଆ ଲାଗି ଗୋଟେ ଲଗେଇଦେମି। ଟିକେ ଟିକେ ପିଙ୍କ ଲାଇନିଂ ଅଛେ ବୋଲିକରି, ଆଉ ଗୋଟେ ଥିବା ସେନ୍ତା ପଡ଼ିଥିବା, ଆର୍ କାଁ କରବ। ଚାରଟା ପିଲୋ କଭରକେ 200 ପଡ଼ଲା। ଇଟା ଟିକେ ଖାସ୍ ନାଇଁ ଲାଗେ ମତେ, ଲାଇନିଂ ଲାଇନିଂ ଅଛେ ଯେ ସେ ଲୁଙ୍ଗି ଟାଇପର ଦିଶୁଛେ, ବାକି କାଁ କରବ, ଟିକେ ପିଙ୍କ ଲାଇନ୍ ଅଛେ ବୋଲିକରି ଆନଲି। ଆରୁ ପିଙ୍କ କଲର ଟିକେ ନାଇଁ ଥି, ଅଲଗା ସବୁ କଲର ଥିଲା, ବାକି ପିଙ୍କ କଲର ନାଇଁ ଥି। ହଁ, ତ ଏବେ ଆସନୁ, ଖାନା ପିନା କରି ସାରଲି, ଆଉ ଏଇଟା ଟିକେ ବସିଥିଲି, ହାଇ ଟିକେ କରିବି ବୋଲିକରି ବୋଲେ ବସିଥିଲି। ତ ଆରାମସେ ସାହୁ ବାବୁ ଆସିଲେ। ଅଟା ଧରି କରି 5 କେଜି ଅଟା ସଙ୍ଗେ ମଇଦା ଫ୍ରି। ଯେନ୍ତା ତମର ସଙ୍ଗେ ମୁଇଁ ଫ୍ରି। ଯେନ୍ତା ତମର ସଙ୍ଗେ ମୁଇଁ ଫ୍ରି। ମତେ ଆନଲ, ମୋର୍ ସଙ୍ଗେ ଆମର ସାମାନ ଫ୍ରି ହେନ୍ତା। ଅଟା ସଙ୍ଗେ ମଇଦା ଫ୍ରି। ମା ଛୁଆ ଦି ଜଣ ଆସିଲେ। ଫରଚୁନ ଥିଲା ନା? ଇଟା ନିମକି ବନେଇ କରି ଖେମି ଆରୁ। ତମେ ବର୍ଷା ନେ ବୁଟ ପିନ୍ଧବ, ଥାଉ ବୁଆ। ବର୍ଷା ଦିନେ ବୁଟ ପିନ୍ଧବେ, ନେହେଲା କରବେ। ମୁଇଁ ଗୁଟେ ବି ହେନ୍ତା ଲୋକ୍ ହେ। ହେତ୍କି ଦିନ ମୋର୍ ଇଏ ଚମଡ଼ାର ଚପଲ କେନେ ପିନ୍ଧଲି, ଆର୍ ଆଜି ଯାଇଛେଁ ଯେ ପିନ୍ଧି କରି ଯାଇଛେଁ। ଯେନେ କି ବର୍ଷା ହେଲା। ଆଜି କାଣା କହବ? ଗଲୁ କାମ ସରାଲୁ, ଆଉ ଆସ୍ମୁ ନା ବେଲା କି ଖୁଡ଼ି, ଯେନ୍ ଆମର CRP ଅଛନ୍, ତ ସେମାନେ ମୁଇଁ ଆଉ ସାହୁ ବାବୁ କିନା ଆସ୍ନୁ ବୋଲେ ତ ଆମର ବାଇକରେ। ତ ସେ ଖୁଡ଼ି ମୁଇଁ ଆରୁ ତିନ୍ ଲୋକ୍ ଆସ୍ମୁ ବୋଇଲୁ ଯେ କାଣା କରବ? ବର୍ଷା, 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 ବର୍ଷା ହିଁ ବର୍ଷା। ତ ଆମେ ଲୁକିଥିଲୁ, କାଁ କରବ ଆରୁ? ବର୍ଷା ଭିଜି ଭିଜି ଯିବ ଗାଁ। ତ ଖୁଡ଼ି ମୁଇଁ ପହଲା ଖୁଡ଼ି ସକ୍ସ ଘିନଲେ, ତ ଚପଲ ଦୁକାନେ ଲୁକଲୁ, ହଁ। ତାର୍ ପଛେ ଆଉ ଗୁଟେ ଦୁକାନେ ଲୁକଲୁ, ତାର୍ ପଛେ ଆଉ ଗୁଟେ ଦୁକାନେ ଲୁକଲୁ, ଏନ୍ତା କରି କରି ଲାଷ୍ଟକେ ଆମର୍ ଗାଁ ପଲେଇ ଆସ୍ଲୁ। ବର୍ଷା ଟିକେ କମଲା ବୋଲେ ତ ନାଇଁ ଭିଜି, ବସ୍ ଟିକେ ଟିକେ ଓଦା ହେଲି। ତାପରେ ଏଇଟା ଖାନା ପିନା କଲି, ଶାଢ଼ୀ ବି ଚେଞ୍ଜ ନାଇଁ କରବା। ତ ଏଇଟା ଭାବୁଛେ କି ସର୍ଟସ ଭିଡ଼ିଓ ଗୋଟେ ବନାସି ବୋଲିକରି, ତ ସେଥିଲାଗି ଶାଢ଼ୀ ଚେଞ୍ଜ ନାଇଁ କରବାରଟା, ଖାଲି ବସ୍ ପିନ୍ ଖୋଲି ଦେଇଛେ। ତ ଫ୍ରେଣ୍ଡସ୍ ମାନେ, ଆଶା କରୁଛେ କି ଆଜି ବ୍ଲଗ ଆପଣଙ୍କୁ ନିଶ୍ଚୟ ଭଲ ଲାଗିଥିବା। ତ ଯଦି ଆପଣମାନଙ୍କୁ ଆଜି ବ୍ଲଗଟା ଭଲ ଲାଗିଥିବା ବୋଲେ ପ୍ଲିଜ୍ ମୋର ଭିଡ଼ିଓରେ ଲାଇକ୍ ଗୋଟେ କରିଦେବ। ବହୁତ ସାରା ରିକ୍ୱେଷ୍ଟ କରୁଛେ ଆପଣମାନଙ୍କର ଗୋଟେ ଛୋଟିଆ ଭଉଣୀ ବୋଲିକରି ଭାବିକରି ମତେ ଟିକେ ଭିଡ଼ିଓରେ ଲାଇକ୍ କରବ, ମତେ ଟିକେ ସପୋର୍ଟ କରବ, ଆଉ ଚ୍ୟାନେଲରେ ଯଦି ନୂଆ ଅଛ ବୋଲେ ଚ୍ୟାନେଲକେ ଯାଇକରି ଜଲ୍ଦି ଜଲ୍ଦି ସେ ସବସ୍କ୍ରାଇବ୍ କରିଦେବ, ସାଇଡ୍ରେ ଥିବା ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବ, ଯାର ଦ୍ୱାରା କି ମୁଇଁ ଯେତେବେଳେ ନ୍ୟୁ ନ୍ୟୁ ଭିଡ଼ିଓ ଅପଲୋଡ୍ କରିବି ନୋଟିଫିକେସନ୍ ଯିବା, ତାର ଦ୍ୱାରା କି ଆପଣମାନେ ଜଲ୍ଦି ଜଲ୍ଦି ସେ ମୋର ଭିଡ଼ିଓ ଦେଖିପାରବେ। ଆଉ ଯେନ୍ ବି ଭିଡ଼ିଓ ଆପଣଙ୍କୁ ଭଲ ଲାଗୁଛେ ମୋରଟା, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେ ଭିଡ଼ିଓ ଟିକେ ଟିକେ ବି ସେୟାର କରିଦିଅନ୍। ତାର ଛଡ଼ା ଆପଣମାନେ ମୋର ଲିଙ୍କ୍ ବି ଆଉ ଟିକେ ଟିକେ ସେୟାର କରନ୍, ଷ୍ଟାଟସ୍ ହଉ କି ଯାହା ବି ହଉ, ଫେସବୁକ୍ ହଉ, ଇନଷ୍ଟା ହଉ, ଯେନ୍ ମାଧ୍ୟମରେ ବି ଟିକେ ଟିକେ ପ୍ଲିଜ୍ ରିକ୍ୱେଷ୍ଟ କରୁଛେ, ସେୟାର କରିଦିଅନ୍। କାଇଁ କହିବି ଆଉ ଆପଣମାନଙ୍କୁ, ଏତେ ସାରା କାମ ଭିତରେ ଗୋଟେ ଘରର ବୋହୂ ଯଦି ମାନେ ଭିଡ଼ିଓ ବନେଇକି ଛାଡ଼ୁଛେ ବୋଲେ କେତେ ବଡ଼ କଥା ନାଇଁ ସେ? ତ ମୁଇଁ ତ ଏକଲା ନାଇଁ ସେ ବୋଲେ ତ ଭିଡ଼ିଓ ଛାଡ଼ବାଟା ବହୁତ ଲୋକ ଆଜିକାଲି କରୁଛନ୍, କିନ୍ତୁ କିଛି ଘରେ ସପୋର୍ଟ କରସନ୍, କିଛି ଘରେ ସପୋର୍ଟ ନାଇଁ କରନ୍। ବାକି ଆମ ଘରେ ସପୋର୍ଟ କରସନ୍ ସମସ୍ତେ, ତ ସେଥିଲାଗି ଏକା ମୁଇଁ ସ୍ପେଶାଲି ଭିଡ଼ିଓ କରିପାରସି। ବାକି କାଁ କରବ, ମତେ ବାହାରେ ଟିକେ ଯାଇକରି ଡ୍ୟାନ୍ସ କରି କରି, ଇ ଯେନ୍ ସର୍ଟସ ଭିଡ଼ିଓ, ରିଲ୍ସ ବନାବାକେ ବହୁତ ମନ ବାହାରେ କି ଆମର ବାରିରେ ବି। ବାକି କାଁ କରବ, ଡ୍ୟାନ୍ସ କରବାର ଲାଗି ଆମ ଘରେ ଟିକେ ବାହାରେ କରି ନାଇଁ ହୁଏ। ତ ସେଥିଲାଗି ଯେତେବେଲେ ବି ମୁଇଁ କିଛି ଭିଡ଼ିଓ କରସି, ବହୁତ ମୁଇଁ ଡ୍ୟାନ୍ସ ବାଲା ଭିଡ଼ିଓ ନାଇଁ କରେ। ମତେ ଡ୍ୟାନ୍ସର ଇଚ୍ଛା ବହୁତ, ବାକି କାଁ କରବ, କରି ନାଇଁ ହୁଏ। ଘରେ ଫେର୍ ଡ୍ୟାନ୍ସ କଲା ଭିଡ଼ିଓ କେତେ କରବ? ତ ସେଥିଲାଗି ମୁଇଁ ଫେସ୍ ଭିଡ଼ିଓ ଏକା କରସି। ଆଉ ମତେ ବାହାରେ ଟିକେ ଯାଇକରି ଡ୍ୟାନ୍ସ ଫ୍ୟାନ୍ସ କରି କରି ସର୍ଟସ୍ ବନାବାକେ ବହୁତ ମନ। ବାକି ମୋର୍ ସେ ଇଚ୍ଛାଟା କେବେ ପୁରା ହଉଛି କେ ଜାନେ। ହଉ ଛାଡ଼ ଫ୍ରେଣ୍ଡସ୍, ରହିଲି, ଦେଖା ହେମା ନେକ୍ସଟ ବ୍ଲଗ୍‌ରେ। ମୋର୍ ଆଶାଟା ନିଶ୍ଚୟ ପୁରା କରବ ବୋଲି ଭାବୁଛେ। ଆଉ କାଣା କହିବି, ଆଜି ଲାଗି ବସ୍ ଏତ୍କି। ଟାଟା, ବାଏ ବାଏ, ଓମ୍ ସାଇରାମ। ଦେଖା ହେମା ନେକ୍ସଟ ବ୍ଲଗ୍‌ରେ।